ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଆଜିର୍ ଭିଡିଓଟା ଆମେ ଘରେ କା ଯେନ୍ ବେକାର ପଡ଼ି ରହିଥିସି ବ୍ଲାଉଜ୍ ପିସ୍, ସେଇଟା ଆମେ କେନ୍ତା ୟୁଜ୍ କର୍ମା, ଚାଲୁନ୍ ଦେଖମା। ତ ଆମର୍ ପାଖେ ଏନ୍ତା ବ୍ଲାଉଜ୍ ପିସ୍ ତ ଥିସି। ତ ଦେଖୁନ୍, ଇଟା ମୁଇଁ ବ୍ଲାଙ୍କେଟ୍ ଗୁଟେ ନେଇଯାଇଛେଁ। ବ୍ଲାଙ୍କେଟ୍ ମାନେ ବହୁତ ହି ଏନ୍ତା ଗୁଦଗୁଦା ଲାଗ୍ସି। ତ ଇଟାକେ କାଣା କର୍ମା, ଦେଖୁନ୍, ଏନ୍ତା ସାଇଜ୍ କରି ଚଉତି ଦେମା। ଆଉ ତାର୍ ପରେ ଆମେ ଏନ୍ତା ରୋଲ୍ ହିସାବେ, ଦେଖୁନ୍, ଏନ୍ତା ରୋଲ୍ ବନେଇଦେମା। ଆପଣମାନେ ଯେତ୍କି ସାଇଜ୍‌ର ବନାବାର୍ ଲାଗି ଚାହେଁବେ, ହେଡ଼କି ସାଇଜ୍‌ର ରୋଲ୍ ବନାବେ। ଦୁଇଟା ତିନିଟା ବ୍ଲାଙ୍କେଟ୍ ବି ଦେଇ ଦେଇ କରି ଏନ୍ତା ବନାଲେ ବି ହେସି। ତ ମୁଇଁ ଇଟା ଗୁଟେ ବ୍ଲାଙ୍କେଟ୍‌ର ବନଉଛେଁ। ତ ଦେଖୁନ୍, ଏନ୍ତା ବ୍ଲାଉଜ୍ ପିସ୍‌କେ ରଖିକରି ଆମେ ଇଟାକେ ବି ଏନ୍ତା ରୋଲ୍ ବନେଇଦେମା। ଆଉ ଲାଷ୍ଟ ଆଡ଼େ ଦେଖୁନ୍, ଏନ୍ତା ମୁଡ଼ିଦେମା। ଆଉ ଇଟାକେ କାଣା କର୍ମା, ଆମେ ରବଡ଼ ହଉ କି ରବର ବ୍ୟାଣ୍ଡ ହଉ କି ଆମର୍ ପାଖେ ସୂତା, ରସି ଯେନ୍ଟା ବି ଥିବା, ଆମେ ସେଟା ୟୁଜ୍ କର୍ମା। ତ ଇଟା ମୁଇଁ ଉନ୍ ଏନ୍ତା ନେଇଯାଇଛେଁ, ଆଉ ଉନ୍‌କେ ଦେଖୁନ୍, ଏନ୍ତା ଗଣ୍ଠି ପକେଇଦେବି। ତ ଏନ୍ତା ଗୁଟେ ସାଇଡ୍ ଆଡ଼େ ଏନ୍ତା ଭଲସେ ଗଣ୍ଠି ମାରିଦେମା। ଦୁହି ସାଇଡ୍‌ରେ ଏନ୍ତା ବନାମା। ତ ଗୁଟେ ସାଇଡ୍‌ରେ ବନେଇ ସାରିଲା ପରେ ଆମେ ଆଉ ଗୁଟେ ସାଇଡ୍‌ରେ ବି ଏନ୍ତା ଗଣ୍ଠି କରିଦେମା। ତ ମୁଇଁ ଇଟା ଉନ୍ ନେଇଯାଇଛେଁ, ଆପଣଙ୍କର୍ ପାଖେ ଯେନ୍ଟା ଆଭେଲେବୁଲ୍ ଥିବା ସେ ଜିନିଷଟା ନେଇକରି ୟୁଜ୍ କରବେ। ତ ଫ୍ରେଣ୍ଡ ମାନେ, ଦେଖୁନ୍, ଆମର୍ ଗୁଟେ କୁସନ୍‌ଟେ ବନିକରି ରେଡି ହେଇଗଲା, ଯେନ୍ଟା କି ଆମର୍ ବ୍ଲାଉଜ୍ ପିସ୍ ବେକାର ଥିଲା। ଆଉ ବ୍ଲାଙ୍କେଟ୍ ମାନେ ହେନ୍ତେ ତ ଥଣ୍ଡା ସରିଗଲେ, ଥଣ୍ଡା ମାସ୍ ଆମେ ଏନ୍ତା ବେକାର ରଖିଥିସୁଁ, ତ ସେଟା ବି ୟୁଜ୍ ହେଇଗଲା ଆଉ ଆମର୍ ବ୍ଲାଉଜ୍ ପିସ୍ ବି ୟୁଜ୍ ହେଇଗଲା। ତ ଦେଖୁନ୍, କେତେ ସୁନ୍ଦର କୁସନ୍‌ଟେ ବନିଗଲା। ତ ଆମେ ଇଟା ବେଡ୍‌ରେ ୟୁଜ୍ କରିପାରମା। ତାରପରେ ଦେଖୁନ୍, ନେକ୍ସଟ ଆଇଡିଆ। ଇଟା ଆଉ ଗୁଟେ ବ୍ଲାଉଜ୍ ପିସ୍ ନେଇଯାଇଛେଁ। ତ ଇ ବ୍ଲାଉଜ୍ ପିସ୍‌ଟା ବି ଆମେ କାଣା କର୍ମା, ଦେଖୁନ୍, ଇଟା ମୋର୍ ପାଖେ ପୁରନା ଫାଟି ଯାଇଛେ, ତ ସେଇ ପୁରନା ଫଟା ବେଡସିଟ୍‌କେ ମୁଇଁ ୟୁଜ୍ କରୁଛେଁ। ତ ଏନ୍ତା ପୁରନା ଫାଟି ଯାଇଥିବାର ବେଡସିଟ୍‌କେ ବି ଆମେ ବେକାର ଭାବିକରି ଫିକି ଦେସୁଁ କି ବେକାର ଭାବିକରି ରଖି ଦେଇଥିସୁଁ। ତ ଦେଖୁନ୍, ଇ ଜିନିଷଟା ବି ଆମର୍ ବେକାର ନି ହେ। ତ ଏନ୍ତା କରି ଦେଖୁନ୍, ରାଉଣ୍ଡ ହିସାବେ ଆପଣମାନେ ଏନ୍ତା ଗୋଲ କରିଦେବେ, ଦେଖୁନ୍। ଆଉ ତାରପରେ ମଝିରେ ଯେନ୍ତା ହୋଲ୍ ରହେବା, ହେନ୍ତା ହିସାବେ ରଖବେ। ତ ଆମେ ଏଛେନ୍‌କା ଇ ବ୍ଲାଉଜ୍ ପିସ୍‌କେ ଏନ୍ତା ତଲେକା ବିଛେଇ ନେମା। ଆଉ ଦେଖୁନ୍, ବିଛେଇ ନେଲା ପରେ ଆମେ କାଣା କର୍ମା, ପୁରା ମଝା ମଝିରେ ଆମେ ସେଟାକେ ରଖିଦେମା। ଏଟା ଭଲସେ ଆମେ ହୋଲ୍ କରିଦେମା। ଆଉ ତାରପରେ ଦେଖୁନ୍, ଗୁଟେ କୁହ୍ନା ସେଇଟା ଆଡ଼ୁ ଏନ୍ତା କପଡ଼ାକେ ନେଇଯିମା। ଆଉ ତାରପରେ ଭିତରେ କା ଢୁକେଇଦେମା। ତାରପରେ ଆଉ ଗୁଟେ ସାଇଡ୍ ଆଡ଼ୁ ନେଇଯିମା। ଏନ୍ତା କରି ଆମେ ଗୁଟେ ଗୁଟେ ସାଇଡ୍ ଆଡ଼ୁ ଏନ୍ତା ନେଇକରି ରାଉଣ୍ଡ ହିସାବେ ଆମେ ସେ ଭିତରେ କା ସବୁ ଢୁକେଇଦେମା। ଦେଖୁନ୍, ଏନ୍ତା କରି ସବୁକେ ଢୁକେଇଦେମା। ତ ଇଟା ଆଉ ଗୁଟେ କୁହ୍ନା ତକ୍ ଆମେ କପଡ଼ାକେ ଏନ୍ତା ଢୁକେଇଦେମା। ଇଟା ଏତ୍କିରେ ନି ହେ ଫ୍ରେଣ୍ଡ ମାନେ, କାଣା କି ଇଟାକେ ଭଲସେ ଆମେ ରାଉଣ୍ଡ ରାଉଣ୍ଡ ହିସାବେ, ଦେଖୁନ୍, ମୁଇଁ ଇଟାକେ ଏନ୍ତା ଜାକି ଦେବି। ଆଉ ଟିକେ ଆମେ ଏନ୍ତା ଟିକେ ଟିକେ ଘିଚି ଦେମା, ବାହାର ସାଇଡ୍ ଆଡ଼େ ଏନ୍ତା ଘିଚି ଦେମା ଟିକେ। ଆଉ ଫେର୍ ଦେଖୁନ୍, ଏନ୍ତା ଆନି ଆସ୍ମା, ଟିକେ ଘିଚି ଦେମା ଆଉ ଫେର୍ ଆନି ଆସ୍ମା। ଏନ୍ତା କରି ଆମେ 5-10 ମିନିଟ୍ ତକ୍ ଇଟାକେ ଏନ୍ତା ହିଁ ବନାମା। ତ ଦେଖୁନ୍, ଏନ୍ତା କରି ଟିକେ ଟିକେ ଘିଚି ଦଉଛେଁ ଆଉ ତାର୍ ପରେ ମୁଇଁ ଏନ୍ତା ଭିତରେ ଏକା ଜାକି ଦଉଛେଁ, ଯେନ୍ଟା କି ଆମର୍ ମଝି ହୋଲ୍ ଅଛେ। ତ ଏନ୍ତା କରି ଆମେ 5-10 ମିନିଟ୍ ଏନ୍ତା କରି ସାରଲା ପରେ ଆମର୍ ଇ କୁସନ୍‌ଟା ବନିକରି ରେଡି ହେଇଯିବା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ଫ୍ରି ଅଫ୍ କୋଷ୍ଟରେ ଆମେ କେତେ ସୁନ୍ଦର ସୁନ୍ଦର କୁସନ୍ ମାନେ ବନେଇ ପାରମା, ଯେନ୍ଟା ବେକାର ଘରେ ପଡ଼ି ରହିଥିସି। ଆଉ ବିନା ସିଲେଇରେ, ବିନା କଟିଂରେ ଆମେ ଇଟା ବନାମା। ତ ଦେଖୁନ୍, ଆଉ ଗୁଟେ ସାଇଡ୍ ଆଡ଼େ ପ୍ଲେନ୍ ରହେଲା, ଆଉ ଗୁଟେ ସାଇଡ୍‌ରେ ଆମର୍ ଡିଜାଇନ୍ ରହେଲା। ତ ଯେନ୍ ସାଇଡ୍ ଆଡ଼େ ଆମେ ୟୁଜ୍ କରଲେ ବି ବହୁତ ବଢ଼ିଆ ଦେଖାଯିବା। ତ ଦେଖଲେ ତ ଫ୍ରେଣ୍ଡ ମାନେ, କେତେ ସୁନ୍ଦର କୁସନଟେ ବନିଗଲା। ତ ଇଟାକେ ଯେନ୍ତା କଲେ ଭି ଆମେ ଯେନ୍ 5-10 ମିନିଟ୍ ଆମେ ଏନ୍ତା ବନେଇଥିଲା ସେଟାକେ ନା, ସେଥିର୍ ଲାଗି ହିଟେ ନି କି ସେଟା କପଡ଼ାଟା ବାହାରେ ନି, ଯେତେ ଫିକଲେ କି କଚଡ଼ାଲେ ଭି ବହୁତ ହି ବଢ଼ିଆ ରହେସି। ତ ଚାଲୁନ୍ ଆମେ ଫିର୍ ନେକ୍ସଟ ଆଇଡ଼ିଆକେ ଯିମା। ନେକ୍ସଟ ଆଇଡ଼ିଆରେ ଦେଖୁନ୍, ମୁଇଁ ଆଉ ସେହି ଫାଷ୍ଟ ଯେନ୍ ବ୍ଲାଉଜ୍ ପିସ୍ଟା ୟୁଜ୍ କରିଥିଲି, ସେଟାକେ ନେଇଛେଁ। ତ ଦେଖୁନ୍, ମୁଇଁ ଇଟା ବେଡ଼ସିଟ୍ ଗୁଟେ ଆଉ ଶାଢ଼ୀ ନେଇଯାଇଛେଁ। ଆପଣମାନେ ଖାଲି ଶାଢ଼ୀ ଭି ନେଇ ପାରବେ, ବେଡ଼ସିଟ୍ ଭି ନେଇ ପାରବେ। ତ ଦେଖୁନ୍, ଏନ୍ତା ବ୍ଲାଉଜ୍ ପିସ୍କେ ଆମେ ଦେଖୁନ୍ ଗୁଟେ ସାଇଡ଼୍ରେ ଏନ୍ତା ସାଇଜ୍ କରିଦେମା, ତାର୍ ପରେ ଆଉ ଗୁଟେ ସାଇଡ଼୍ ଆଡ଼ୁ ଏନ୍ତା ଆନି ଆସ୍ମା। ଆଉ ତାର୍ ପରେ ଦେଖୁନ୍, ଆଉ ଗୁଟେ ସାଇଡ଼୍ ଆଡ଼ୁ ଏନ୍ତା ସାଇଜ୍ କରି ଆମର୍ ଯେନ୍ ଶାଢ଼ୀ ଆଉ ବ୍ଲାଉଜ୍ ରଖିଛୁଁ, ସେ ସାଇଜ୍ରେ ଏନ୍ତା ହିସାବେ ଆମେ ଚଉତି ଦେମା। ଆଉ ଆମେ ଏଇଟା କାଣା କର୍ମା, ଗୁଟେ ଚୁଡ଼ିଟେ ନେଇଯିମା। ଦେଖୁନ୍, ଏନ୍ତା ଚୁଡ଼ିକେ କାଣା କର୍ମା, ଏନ୍ତା ଭିତରେ ରଖିଦେମା ଆଉ ଏଟାକେ ତାର୍ ପରେ କପଡ଼ାକେ ଏନ୍ତା କଭର୍ କରିଦେମା, ଏନ୍ତା ଭଲସେ ସାଇଜ୍ କରିଦେମା ଆଉ ଚୁଡ଼ିକେ ଏନ୍ତା ଧରିନେମା ଆଉ ରବଡ଼ ଗୁଟେ ଆମେ ବାନ୍ଧିନେମା। ଦେଖୁନ୍, ଏନ୍ତା ରବଡ଼ ଗୁଟେ ବାନ୍ଧିନେମା। ତ ଇଟା ଭି ଆମର୍ ଦେଖୁନ୍, ଫ୍ରି ଅଫ୍ କୋଷ୍ଟରେ, ବିନା ସିଲେଇରେ, ବିନା କଟ୍ରେ କେତେ ସୁନ୍ଦର ଆମର୍ କୁସନ୍ ବନିକରି ରେଡ଼ି ହେଇଗଲା। ତ ସେଇଟା ଭି ମୁଇଁ ଆଉ ଗୁଟେ ଆଇଡ଼ିଆରେ ଦେଖୁନ୍ କୁସନ୍ ବନଉଛେଁ। ତ ସେହି ଆମର୍ ଶାଢ଼ୀ ଆଉ ବେଡ଼ସିଟ୍ଟା ହେନ୍ତା ହିଁ ରଖିଦେମା। ଆଉ ଦେଖୁନ୍, ଏନ୍ତା ବନେଇଦେବେ। ମୁଇଁ ଯେନ୍ତା ବନଉଛେଁ, ଆପଣମାନେ ଦେଖୁନ୍, ଏନ୍ତା ହିସାବେ ବନାବେ, ଇଟା ଆଉ ବହୁତ ହି ବଢ଼ିଆ ଦେଖାଯାଏସି। ତ ଦେଖୁନ୍, ଏନ୍ତା ମୁଡ଼ି ଦେବେ ଦୁହି ସାଇଡ୍ ଆଡ଼େ। ତାର୍ ପରେ ଏନ୍ତା ମଝା ମଝିକେ ଏନ୍ତା ଆନି ଆସବେ। ଆଉ ଇଟାକେ କାଣା କର୍ମା, ଆମେ ସେଫ୍ଟି ପେନ୍ ଗୁଟେ ଲଗେଇଦେମା। ଆଉ ଏନ୍ତା ସେଫ୍ଟି ପେନ୍ ଭିତର୍ ସାଇଡ୍ ଆଡ଼ୁ ଆମେ ଲଗାମା। ଦେଖୁନ୍, ମୁଇଁ ଏନ୍ତା ଧରିଦେଲି ଆଉ ଭିତର୍ ସାଇଡ୍ ଆଡ଼ୁ ସେଫ୍ଟି ପେନ୍କେ ଲଗେଇ ଦଉଛେଁ। ତ ଆମର୍ ସେଫ୍ଟି ପେନ୍ଟା ଜଣା ନି ପଡ଼େ କେନ୍ ଜାଗାରେ ସେଫ୍ଟି ପେନ୍ ଲଗାଲା ହେଇଛେ। ତ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର କୁସନଟେ ବନିକରି ରେଡ଼ି ହେଇଗଲା ଡିଜାଇନ୍ ବାଲା। ତ ଆମର୍ କେତେ ବଢ଼ିଆ ଫ୍ରି ଅଫ୍ କୋଷ୍ଟରେ, ଆଉ ଯେନ୍ଟା କି ଆମେ ବେକାର ଘରେ ରଖିଥିସୁଁ କପଡ଼ା ମାନକୁ, ସେହିଟାକେ ୟୁଜ୍ କରି ପାର୍ମା। ଆଉ ଆମର୍ ବ୍ଲାଉଜ୍ ପିସ୍ଟା ଭି କଭର୍ ହିସାବେ ବନି ଯାଏସି। ତ ଇଟାକେ ଆମେ ବିନା ସିଲେଇ କରି, ବିନା କାଟି କରି ବନାସୁଁ। ତ ଆମେ ଯେତେବେଲେ ବ୍ଲାଉଜ୍ ବନାମା, ସେ ଟାଇମ୍ରେ ଆମେ ଇଟାକେ ଖୁଲି କରି ଭି ୟୁଜ୍ କରି ପାର୍ମା। ତ ଫ୍ରେଣ୍ଡ ମାନେ, I Hope ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ କମେଣ୍ଟ ସେକ୍ସନରେ ବତାବେ।